ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ବି ଥିବେ। ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଯେନ୍ମାନେ ଦେଖୁଛନ୍ ଚ୍ୟାନେଲ୍କେ, ନୂଆ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ପରେ ସାଇଡ଼୍ରେ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ ଆଉ ଅଲ୍ରେ ବି କ୍ଲିକ୍ କରିଦେବେ। ତ ମୋର୍ ଯେତେ ବି ନୂଆ ନୂଆ ବ୍ଲଗ୍ ଯିବା, ସବୁଥିର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ଆଉ ଲାଇକ୍ଟେ ସିଓର କରବେ, ଲାଇକ୍ କରବାଟା ନାଇଁ ଭୁଲବେ। ଆପଣମାନଙ୍କର ଗୁଟେ ଲାଇକ୍ରେ ବହୁତ ଖୁସି ମିଲସି ମତେ। ସିଓର ଲାଇକ୍ଟେ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କୁ ବି ସେୟାର କରିଦେବେ। ଆଉ ଆଜି ହଉଛେ ଫୁସ୍ପୁନି। ଫୁସ୍ପୁନି ଆପଣମାନେ କେନ୍ତା ବି ମନଉଛନ୍? ଆଉ ଫୁସ୍ପୁନି ଦିନ ପିକନିକ୍ ମାନେ ଯାଏସନ୍, ନନଭେଜ୍ ହେସି। ସମସ୍ତେ ପିକନିକ୍ ନି ଗଲେ ବି ଘରେ ଘରେ ନନଭେଜ୍ କରି କରି ଖାଏସନ୍। ଫୁସ୍ପୁନି ପିଠା ମଡ଼ା ହେସି, ଅର୍ସା ପିଠା, ଫୁସ୍ପୁନି ପିଠା ମଡ଼ା ବୋଲିକି କହେସନ୍। ସମସ୍ତଙ୍କ ଘରେ ପିଠା ମଡ଼ା, କେତେ ସବୁ ଆଇଟମ୍ ଆଜି ହଉଥିବା। ଆଉ ଆଜି ତ ସବୁଠାରୁ ବେଶୀ ଖୁସି ଥିବେ ଛୁଆମାନେ। ଛୁଆମାନେ ଆଜି ବହୁତ ମଜା କରୁଥିବେ। ସେମାନେ ଛେରଛେରା ମାଗି ଯାଏସନ୍। ଛେରଛେରାର ଗୀତ ବି ଗୁଟେ ଅଛେ, ଛେରଛେରା ବୋଲିକରି। ସେ ଗୀତ ଗାଇ ଗାଇ କରି ଛେରଛେରା ମାଗସନ୍। ଆଜି ଛୁଆମାନେ ବହୁତ ମସ୍ତ ଏନ୍ଜୟ କରୁଥିବେ। ଆଉ ଫୁସ୍ପୁନି କେନ୍ତା ମନାଲେ, ପିଠା ମଡ଼ା କଲେ କି ନି, ନନଭେଜ୍ ହେଲା କି ନି, ଚିକେନ୍, ମଟନ୍, ଯେ ଜାଣା ବି କଲା କରସନ୍। ଆଉ ବହୁତ ବଢ଼ିଆ ଆଇଟମ୍ ମାନେ ବି କରସନ୍। ଆପଣମାନେ କଲେ କି ନି କହେବେ କମେଣ୍ଟ କରି। ଆଉ ମୁଇଁ ଆଜି ରସଗୁଲା ଆଉ ଗୁଲାବ ଜାମୁନ ବନେଇଥିନି। ଆଜି ତ ରେସିପି ସେୟାର ନାଇଁ କରି ପାରେନ, କାଲି ରସଗୁଲାର ରେସିପି ଦେଇଦେମି। ଆଉ ଆଗରୁ ତ ଗୁଲାବ ଜାମୁନ ରେସିପି ଦେଇଥିନି, ତ ଏଥିଲାଗି ନାଇଁ ଦିଏନ, ରସଗୁଲାର ରେସିପି ଦେମି। ଏ ଯେନ୍ ଗଅଁତିଆ ମାନେ ଥିସନ୍ ନି କେଁ, ତାଙ୍କର୍ ଜମି ବାଡ଼ି ବହୁତ ଥିସି, ଖେତ୍ ଖଲା ବହୁତ ଥିସି ଯେ ସେମାନେ ଦେଖା ରେଖା କରବାର୍ ଲାଗି ରଖିଥିସନ୍। ସେମାନଙ୍କର ଆଜି ବର୍ଷେ ପୁରି ଯାଏସି। ଫୁସ୍ପୁନିକେ ଫୁସ୍ପୁନି ସେମାନେ ବର୍ଷ ହିସାବ କରସନ୍। ଆଉ ଫୁସ୍ପୁନିରୁ ଆରମ୍ଭ କରସନ୍, ଆର ଫୁସ୍ପୁନିରେ ତାକର୍ କାମ୍ ସରି ଯାଏସି ଆଉ ସେମାନେ ନୂଆ କାମରେ ଲାଗସନ୍। ଆଜି ଫୁସ୍ପୁନି ଦିନ ତାକର୍ କାମ୍ ସରି ଯାଇଥିବା, ଏଥିର୍ଲାଗି ସେମାନେ ଭୁଜି ଭାତି କରସନ୍। ଆଉ ତାକର୍ ଆମର୍ କାମ୍ ଆଜି ସରିଗଲା, ଆଉ ଆଜି ଆମର୍ ଛୁଟି ବୋଲିକରି ସେମାନେ ଭୁଜି ଭାତି କରସନ୍। ଜାନିଥିବେ, ଯେନ୍ମାନେ ଗାଁରେ ରହୁଛନ୍ ସେମାନେ ଜାନିଥିବେ। ଜାନିଥିବେ, ବରଗଡ଼ରେ ଯେନ୍ ଧନୁଯାତ୍ରା ହେସି, ଆଜି ସେଟା ଲାଷ୍ଟ ଦିନ। ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଯେନ୍ଟା, ଆଜି ଲାଷ୍ଟ ଦିନ। ଆଉ କଂସ ବଧ ହେଲା ବୋଲିକରି ବରଗଡ଼ ଆଡ଼େ ଆଜି ପିଠାପଣା କରି କରି ବଣ୍ଟା ବୁଣ୍ଟି କରସନ୍। କେତେ ପ୍ରକାର ପିଠା ମଡ଼ା କରି କରି ଖୁସିରେ ଉତ୍ସବ ମନାସନ୍। ଆଜି ମନଉଥିବେ। ଆଉ ଇଟା 2 ବରଷ ହେଲାନ, କରୋନା ଲାଗି ତ 2 ବରଷ ହେଲାନ ଧନୁଯାତ୍ରା ବନ୍ଦ ହେଇଛେ। ଏଥିର୍ଲାଗି ବରଗଡ଼ ବାସୀ ମାନେ ବି ବହୁତ ଦୁଖୀ କି ତାକର୍ ଯେନ୍ଟା ମେନ୍ ଫେଷ୍ଟିଭାଲ, ଯେନ୍ଟା ତାକର୍ ଲାଗି ସବୁଠାରୁ ବଡ଼, ତାକର୍ ଲାଗି ବୋଲିକରି ନି, ଇଟା ତ ବିଶ୍ୱ ପ୍ରସିଦ୍ଧ। ହେଲେ ବରଗଡ଼ ବାସୀ ମାନକେ ଟିକେ ବେଶୀ ମନ ଦୁଃଖ ତାକର୍ ପୁରା ଖୁସିର ଯେନ୍ ମାହୋଲ ଥିସି ଧନୁଯାତ୍ରା ବେଲକେ ସେଟା ନାଇନ ବେଲେ ତ ମନ ଦୁଃଖ ଟିକେ ହେବାନ। 2 ବରଷ ହେଇଗଲାନ, ଆର ବର୍ଷ ହେବା କି କେନ୍ତା ଯେ କି ଜାନି, ସମସ୍ତେ ଆର ବର୍ଷକେ ଅପେକ୍ଷା କରିଛନ୍। ଆଉ ଆମର୍ ଆଡ଼େ ନୂଆ ବର୍ଷ ଗୁଟେ ଯେନ୍ଟା ଇଂରାଜୀ ନୂଆ ବର୍ଷ, ଜାନୁଆରୀ 1 ଆଉ ଫୁସ୍ପୁନି, ଇ ଦିନ ମାନକେ ଆମର୍ ଆଡ଼େ ସମସ୍ତେ ପିକନିକ୍ ମାନେ ଯାଏସନ୍। ପିକନିକ୍ ନାଇଁ ଗଲେ ବି ଘରେ ଘରେ ନନଭେଜ୍ ହେସି, ଚିକେନ୍, ମଟନ୍ କରି କରି ବହୁତ ମନାସନ୍। ଇଟା ଆମର୍ ଆଡ଼େ ବେଶୀ ମାନସନ୍। ଆଉ ତିହାର୍ ବାର୍ ଗୁଟେ ଏନ୍ତା ଜିନିଷ୍ ଯେ ତିହାର୍ ବାର୍ ମାନବାର୍ କଥା ବି। ତିହାର୍ ବାର୍ ମାନଲେ ଯେନ୍ ଦୁଃଖ ବି ଥିସି, ସେଟା ବି ପାସରି ହେଇଯାଏସି। ତିହାର୍ ବାର୍ ନାଁରେ ଖୁସି ବି, ଖୁସିର ମାହୋଲ ବି ହେଇଯାଏସି। ଆଉ ଯେନ୍ ମନ୍ ଦୁଃଖ ଯାର୍ ଥିସି, ସେମାନେ ବି ଖୁସି ହେସନ୍। ତିହାର୍ ବାର୍, ସବୁ ତିହାର୍ ବାର୍ ମନାବାର୍ କଥା। ତିହାର୍ ବାର୍ ମନାଲେ ଏଖା ଖୁସି ଆଏସି। ଆଉ ତିହାର୍ ବାର୍ ନାଇଁ ମନାଲେ, ସବୁଦିନ ଯେନ୍ତା ରହୁଛ ସେନ୍ତା ରହେଲେ, ତିହାର୍ ବାର୍ ଗୁଟେ ନାଇଁ ମନାଲେ, ବାକି ଦିନ ମକର ବାଗି ରହେଲେ ଟିକେ ଭଲ୍ ନାଇଁ ଲାଗେ। ତିହାର୍ ବାର୍ କେ ତିହାର୍ ବାର୍ ବାଗିରି ଏନ୍ତା ମନାବାର୍ କଥା। ଠିକ୍ ଅଛେ, ଭିଡିଓ କେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye.